ତ ଫ୍ରେଣ୍ଡମାନେ, କେନ୍ତା ଅଛନ୍ ଆପଣମାନେ? ଭାବୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇ ଭିଡ଼ିଓ ମୁଇଁ ଲେଟ୍ରେ ପଠାଲି, କାଏଁଯେ କି ମୁଇଁ ଭଏସ୍ ଏଡ଼ିଟିଂ ବି ନି କରିଥିଲି ନ, ତ ସେଥିର୍ ଲାଗି ସରି। ଆଉ ଆଜକା ମୁଇଁ ଭିଡ଼ିଓ ପଠଉଛେଁ। ଆଉ ଦେଖୁନ୍, ଇଟା ଆମେ ଘଣ୍ଟେଶ୍ୱରୀରୁ ବାହାରିକିରି ଫେର୍ ଆମେ ଇଟା ଯାଉଛୁଁ ହୀରାକୁଦ ଡ୍ୟାମ୍। ଆଉ ହୀରାକୁଦ ଡ୍ୟାମ୍ ନେ ବାଟେ ଖାଏମୁ କହିକିରି ଗୁଟେ ହୋଟେଲ୍ ନେ ଫେର୍ ଅଟକି ଗଲୁ। ଆଉ ହୋଟେଲ୍ ନେ ଅଟକିକିରି ଆମେ ସମସ୍ତେ ଯେକର୍ ଖାଇଗଲେ ବେଲେ ମୁଇଁ ନି ଯାଇନ। ଆଉ ମୋର୍ ବେଟା ଆଇନ୍ ଦେଲା ଗାଡ଼ିରେ ନ, ମୁଇଁ ଖାଇ ପକାଲି ରୁଟି ଆଉ ପନିର୍। ତ ଇଟା ଦେଖୁନ୍, 3:30, ଆଜକାଲ୍ ତ 3:30ଟା ବି ବହୁତ ବେଲ୍ ବୁଡ଼ି ଯିସି। ଆଉ ଖାଇକିରି ଇଟା ଫେର୍ ଆମେ ବାହାରବାର୍ ଲାଗି ଯାଉଛୁଁ। ଆଉ ଇଟା ହୋଟେଲ୍ ଗୁଟେ ଢାବାରେ ଖାଉଛୁଁ। ମୋର୍ ଚପଲ୍ ହଜି ଯାଇଥିଲା ଯେ ମୁଇଁ ନି ବାହାରେ କହିକିରି କହେଲି, ଖାଲି ଗୁଡ଼େ ଥିଲି। ଆଉ ଦୁକାନ ଗୁଟେ ଦେଖିଲେ ଚପଲ୍ ଘିନବି କହିକିରି କହେଲି। ଆଉ ହେଥିର୍ ଲାଗି ମୁଇଁ ଇଠାନେ ଖାଇ ପକାସିଁ କହେଲି, ବେଲେ ମୋର୍ ବେଟା ଆନିଦେଲା। ଆଉ ମୁଇଁ ଇଠାନେ ବସିକିରି ଆମର୍ ଗାଡ଼ିରେ ମୁଇଁ ଖାଇ ପକାଲି। ତ ଖାଇସାରଲେ ଫେର୍ ଆଗେ ଆପଣମାନଙ୍କୁ ଯେନ୍ଟା ହେବା ମୁଇଁ ସେୟାର କରବି। ତ ମୁଇଁ ଖାଉଛେଁ ଏଖେନ୍, ଖାଇସାରଲେ ଫେର୍ ଆଗକେ ବଢ଼ମା। ତ ଫେର୍ ଆସୁନ୍, ଆଗକେ ବଢ଼ମା। ତ ଇଟା ଆମେ ବାଟେ ଦେଖୁନ୍, ଗୋଶାଲା ହେଇକିରି ଫେର୍ ଆମେ ହୀରାକୁଦ ଡ୍ୟାମ୍କେ ଢୁକୁଛୁଁ। ତ ଇଟା ସେ ଗୁଟେ ପାହାଡ଼ଟେ ଅଛେ ହୀରାକୁଦ ଡ୍ୟାମ୍ ପାଖେ, ଆଉ ସେଟା ସେ ମାଇନ୍ସ ବନୁଛେ ଯେ ଖୋଲାଖୋଲି ଚାଲିଛେ। ତ ଇତାର୍ ତଲେ ତଲେ ହେଇକିରି ଆମେ ଯିମା ଡ୍ୟାମ୍କେ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ବିନା ସ୍କିପ୍ କରିକିରି। ଆଉ ଯେନ୍ ସାଙ୍ଗମାନେ ମୋର୍ ନୂଆ ଅଛନ୍, ନୂଆ ଯୁଡ଼ିଛନ୍, ସବସ୍କ୍ରାଇବ୍ କରିଛନ୍, ତାଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ। ଆଉ ଆପଣମାନେ ଏନ୍ତା ମୋର୍ ସପୋର୍ଟ ଦଉଥାଉନ୍, ସପୋର୍ଟ ଟିକେ କରବେ। ତ ଇଟା ଆମେ ହୀରାକୁଦ ଡ୍ୟାମ୍କେ ଅଲରେଡ଼ି ପହଞ୍ଚି ଗଲୁନ। ଆଉ ଦେଖୁନ୍, ଫେର୍ ଉତରିକିରି ଆପଣମାନକେ ମୁଇଁ ସବୁଟା ଦେଖାବି ହୀରାକୁଦ ଡ୍ୟାମ୍ର। ଆଉ ଆଜ୍ ଛୁଟି ଏ ଯେ କେଜାନେ କେନ୍ତା ଅଛେ, ଫିର୍ ଭି ମୁଇଁ ଯାହା ପାରବି ଚେଷ୍ଟା କରିକିରି ଆପଣମାନକେ ସେୟାର କରବି। ତ ଇଟା ପଲେଇ ଆସ୍ଲୁ ଆମେ ଡ୍ୟାମ୍ର ତଲେ, ଆମର୍ ଗାଡ଼ି ଏଦି ଇଠାନେ ରଖ୍ଲୁ। ଦେଖୁନ୍, ଆଉ ଇ ପାହାଡ଼ ଏତ୍କି ବଡ଼୍ ଅଛି, ପାହାଡ଼ ଉପରକେ ଆମକେ ଚଘବାକେ ପଡ଼ବା। ଉପରେ ଅଛେ ଗାନ୍ଧୀ ମିନାର। ତ ଇ ବାଟୁ ଚାଲିକିରି ଆମେ ଯିମୁ। ତ ମୋର୍ ବେଟା ଆଉ ତାର୍ ବାପା ଦୁଇଟା ଠିଆ ହେଇଛନ୍, ଆଉ ମୁଇଁ ଚାଲି ନି ପାରବାର୍ ଯେ ମତେ ଡାକିଛନ୍। ତ ମୋର୍ ବେଟା ଟିକେ ମଜାଲିଆ, ତ ଟିକେ କମେଡ଼ି କରୁଛେ ରୋଡ୍ ନେ ଠିଆ ହେଇକିରି। ତ ଇଟା ଦେଖୁନ୍, ଫେର୍ ଆଗେ ବଢ଼ମା ଚାଲୁନ୍। ସେ ଉପରକେ ଯିବାର୍ ଲାଗି ପଡ଼ବା, ଯେନ୍ କଲିଆ କୁକୁରଟା ଯାଉଛେ ତାର୍ ପଛେ ପଛେ। ତ ଇଟା ଆମେ ପଲେଇ ଆସ୍ଲୁ ଦେଖୁନ୍ ମିନାର ଉପରକେ। ତ ହେଦିନ ଆମର୍ ଦୁର୍ଭାଗ୍ୟର କଥା, ବହୁତ ଦୁଃଖର କଥା ଯେ ସବୁ ଯାକର ବନ୍ଦ ଥିଲା ଦୀପାବଲି ଲାଗି। ତ ଇନେ ଖାଲି ବୁଲାବୁଲି କର୍ଲୁ। ଦେଖୁନ୍, ସେ ଉପରକେ ଯିବାର୍ କଥା, କିନ୍ତୁ ଯାଇ ନି ପାରଲୁ। ଆଉ ଇଠାନେ ଠିଆ ହେଇକିରି ସବୁ ଦେଖଲୁ। ଆଉ ଦେଖୁନ୍, ସେ ଡ୍ୟାମ୍ଟା ବିଲକୁଲ ଦିଶବାର୍ ନି, ପୁରା ଗୁଟେ କେନ୍ତା ଦିଶୁଛେ ଧୂଆଁ ଧୂଆଁ ବାଗିର୍। ମିନାର ଉପରକେ ଚଘିଥିଲେ ଦେଖି ହେଇଥିତା, କିନ୍ତୁ ସବୁ ଯାକର ତ ବନ୍ଦ ଯେହେତୁ କାହିଁ ଯାଇ ନି ହେଲା। ତ ଇନେ ମୋର୍ ବେଟା ଯେନ୍ ଦେଖୁଛେ, ଏଠାନୁ ଦେଖିଲେ ସବୁଆଡ଼େ ଦିଶସି। ତ ଇନେ ଦେଖୁନ୍, ପାର୍କଟା ଖାଲି ଟିକେ ବୁଲଲୁ, ଆଉ କାଏଁ କରମୁ? ଆଉ ଇ ପାର୍କନୁ ଡ୍ୟାମ୍ଟା ମୋଟେ ନି ଦିଶେ। ତ ପାର୍କ ନେ ବୁଲି ବୁଲାକରି ଭାଗମୁ କହିକିରି ଭାବଲୁ। ଆଉ ଇଠାନେ ହଜବେଣ୍ଡ ଚା କଫି ଯେନ୍ଟା ଖାଇବାର୍ କଥା ଖାଇଲେ, ମୋର୍ ବେଟା ଆଇସ୍କ୍ରିମ୍ ଖାଇଲା ବୁଲି ବୁଲିକିରି। ଆଉ ମୁଇଁ ଟିକେ ଆପଣମାନଙ୍କୁ ଫଟୋ ଟିକେ ଦେଖେଇ ଦେସିଁ କହିଲି, ଆଉ ସବୁଆଡ଼ଟା ପାର୍କଟା ଦେଖେଇ ଦେସିଁ ଟିକେ କହିଲି, ଆଉ ଟିକେ କ୍ୟାମେରାଟା ବୁଲେଇ ଦେଇଛେଁ। ଦେଖୁନ୍, ମିନାରଟା ସେନେ ଅଛେ। ଆଉ ଇଠାନେ ଟାଇମ୍ ହେଇଯାଇଥିଲା ନ 4:30। ତ ଘରକେ ଯିବାର୍ ଲାଗି ଫେର୍ ଭାଗୁ ଭାଗୁ ବୋଲୁଥିଲେ। ତ ଦେଖୁନ୍, ସେ ମୁଇଁ ଠିଆ ହେଇଛେଁ, ସେ ତଲଟା ଡ୍ୟାମ୍ଟେ, ଯେନ୍ଟା କି ଧୁଙ୍ଗିଆ ଧୁଙ୍ଗିଆ ଦିଶୁଛେ, ଧୁମରା ଧୁମରା। ଆଉ ଥକା ବି ଲାଗିଥିଲା ନ ଚାଲି ଚାଲିକିରି, ହେଥିର୍ ଲାଗି ଆଉ ଅଧିକା ବି ଦେଖବାର୍ ଲାଗି ଇଚ୍ଛା ବି ନି ଥିଲା। ତ ଏତ୍କି ନ ଆଉ ଡ୍ୟାମ୍ଟା ମୁଇଁ ଆପଣକେ ଦେଖେଇ ନି ପାରଲି, ସରି। ଦେଖାବି କହିକିରି ଭାବୁଥିଲି, କିନ୍ତୁ ଆଉ ଥରେ ଯେତେବେଲେ ମୁଇଁ ଗଲେ ଫେର୍ ଡ୍ୟାମ୍ଟା ଟିକେ ଆମେ ବି ଦେଖି ନି ପାରଲୁ ଯେ ଭଲ୍ ନି ଲାଗଲା ମନ୍ଟା। ଫେର୍ ଆଉ ଥରେ ଗଲେ କେଭେ ଦେଖମୁ କହିକିରି ଭାବଲୁ। ଆଉ ଏନେ ବୁଲି କିନ୍ଦ୍ରିକିରି ଟିକେ ଯେନ୍ଟା ହେବା ଟିଫିନ୍ କରିଦେଲୁ, ଆଉ ଫେର୍ ଘରକେ ଯିବାର୍ ପ୍ରସ୍ଥାନ କର୍ମା, ଆଉ କାଏଁ କର୍ମା? ତ ମୋର୍ ହଜବେଣ୍ଡ ଦେଖୁନ୍ ସିଆଡ଼େ ବୁଲୁଛନ୍, ମୁଇଁ ଟିକେ କ୍ୟାମେରାଟା ବୁଲେଇ ଆନ୍ସି କହିକିରି କହେଲି, କିନ୍ତୁ ମନ୍ଟା ବି ଦୁଃଖ୍ ଲାଗୁଥାଏ, କାଏଁଯେ କି ବୁଲି ବାହାରବେ ଆଉ ଯଦି ଯେନ୍ଟା ଦେଖବି କହେବେ, ଯଦି ଦେଖି ନି ପାରଲେ ମନ୍ଟା କେତେ ବାଧସି, ତ ସେଟା ବି ଜାନିଛନ୍। ତ ଡ୍ୟାମ୍ଟା ବହୁତ ଦିନୁ ନି ଦେଖିଥାଇ ଆମେ ପାଖେ ଥାଇକିରି, ଡିଷ୍ଟ୍ରିକ୍ଟର ଲୋକ୍ ହେଇକିରି ବି। ତ ଖରାପ୍ ଲାଗୁଥାଏ ମନ୍ଟା ଟିକେ ଟିକେ। ଆଉ କାଣା କର୍ମା, ସବୁଆଡ଼େ ଟିକେ କିନ୍ଦ୍ରି ବୁଲି ଦେସିଁ କହେଲି। ଆଉ ଇଟା ସେ ମିନାର୍ ଉପର୍କେ ଯିବାର୍ ବାଟ୍ ନେ ଫଟୋ ଗୁଟେ ଯୁଡ଼େ ହେଇଗଲି। ଆଉ ପଲୁଁ ବେଟା କହେଲି, ଆଉ କାଏଁ କର୍ମା, ଇନେ ସମସ୍ତେ ଯାକର୍ ଫଟୋ ହଉଥିଲେ ଦେଖୁନ୍। ତ ଦେଖବାର୍ ଲାଗି ଭଲ୍ ବି ଲାଗୁଥିଲା। ତ ଇଟା ବେଲ୍ ବି ବୁଡ଼ି ଯାଇଥିଲା ଦେଖୁନ୍। ଆଉ ବେଲ୍ ତ ଆଏଜକାଲ୍ ଛୋଟ୍ ଦିନ୍ ଏ ଯେ 5 ବଜିଗଲେ ବେଲ୍ ବୁଡ଼ି ଯାଉଛେ, ତ ଏଖେନ୍ 4:30 ବିତଲାନ। ଆଉ ବେଲ୍ ବୁଡୁଛେ ବେଲେ କେତେ ସୁନ୍ଦର୍ ଲାଗ୍ଲା, ତ ସେଟା ବି ଟିକେ ସୁଟିଂ କରି ପକାଲି। ଆଉ ଇଟା ପାହାଡ଼ ଉପରୁ ଆମେ ଉତରୁଛୁଁ, ମୋର୍ ବେଟା ଆଗେ ଆଗେ ଅଛେ ଆଉ ବିତବିତଉଛେ। ଆସ୍ଲା କେନ୍ ଦିନ ଯେ କିଛି ଦେଖି ନି ପାର୍ଲା କହିକିରି। ସେ ରୋପ୍ ଏଥି ଯିବାର୍ ଲାଗି ଭଲ୍ ଲାଗୁଥିଲା, କିନ୍ତୁ ସେଟା ବି 15-16 ଦିନ୍ ହେଲା ବନ୍ଦ ହେଇଗଲା। ଆଉ ଆମେ ଧୀରେ ଧୀରେ କରି ସମସ୍ତେ ଯାକର୍ ପାହାଡ଼ ଉପରୁ ଉତରି ଆଏଲୁ। ଆଦି ଦେଖୁନ୍, ମୋର୍ ହଜବେଣ୍ଡ ତ ଥକି ଯାଇଥିଲେନ ପ୍ରାୟ ଯେ ଚାଲି ବି ନି ପାରୁଥିଲେ। ତ ଧୀରେ ଧୀରେ ଇଟା ଆମେ ତିନି ମାଇଁ ଛୁଆ ଯାକର୍ ପଲେଇ ଆସ୍ଲୁ। ଆଉ ଫେର୍ ପଲାମୁ କହେଲୁ। ତ ଆଜିର୍ ଭିଡ଼ିଓ ଇନେ ରଖ୍ମା ଫ୍ରେଣ୍ଡମାନେ। ଆଉ ଆଗାମୀ କିଛି ନୂଆ ଫ୍ରେଶ୍ ଭିଡ଼ିଓକେ ନେଇକିରି ମୁଇଁ ଆସ୍ବି। ତ ଆଜିର୍ ଭିଡ଼ିଓ କେନ୍ତା ଲାଗ୍ଲା ଆପଣ କମେଣ୍ଟ କରବେ, ଆଉ ଲାଇକ୍ଟେ କରବେ, ସବସ୍କ୍ରାଇବ୍ଟେ କରବେ ନିହାତି। ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଦେଖିକିରି ସବସ୍କ୍ରାଇବ୍ଟେ କରବେ।